ହ୍ୟାଲୋ ସାଙ୍ଗମାନେ, ନମସ୍କାର। ରାଧେ ରାଧେ। କେନ୍ତା ଅଛନ୍ ଆପଣମାନେ? ଦେଖୁନ୍ ଆମର୍ ବାରିଆଡ଼େ। ଇଟା କଣ୍ଟା ଆମର୍ ବଡ଼ ବୋହୂ ଘରନୁ। ଇଟା କୁଦିଲ୍ ଗଛ, ଦେଖ କୁଦିଲ୍ କେନ୍ତା ଇକଡ଼ି ହେଇଛେ। ଏ ଛେଲ୍ ପୁଟେ ଆନିଛନ୍ ଏ ବୋହୂ ଘରେ। ଛେଲ୍ କେନ୍ତା ଖାଉଛେ କାଣା ଯେ ଦେଖୁନ୍। ଇଟା କଣ୍ଟା କୁଦିଲ୍ ବାରି, ତାକର୍ କୁଦିଲ୍ ଜଗା ହେଇଛେ କେତନି କେତେ। ଦେଖୁନ୍ ତାକର୍ ଘର୍ ପାଖେ ଲାଗିକରି କଣ୍ଟା ଅଛେ। କଣ୍ଟା ଅଛେ ଇଟା ଦେଖୁନ୍। ଇଟା ମୁଇଁ ଯିମି ଇହାଦେ ବାରିକେ ତାକର୍। ପପିତା ଗଛ୍, ଇନୁ କୁଦିଲ୍, ପାଖେ କେନାଲ୍ ଯାଇଛେ। ତୁନ୍ ଶାଗ୍ ବି ଜଗେଇ ପାରବ, ପାଏନ୍ ବି ଦେଇ ପାରବ, ସବୁ କିଛି। କେତେ ପପିତା ହେଇଥିବା ଦେଖୁନ୍। କୁଦିଲ୍ ଗଛ୍, ପଇଡ଼ ଗଛ୍ ଲାଗିଛେ ନୁ। ଏଟା କଣ୍ଟା ଏ, କଣ୍ଟା। ପପିତା କେତନି କେତେ ହେଇଛେ। ଦୁଇଟା ଗଛ୍ ଅଛେ, ଦୁଇଟା ଗଛ୍ ଫୁଲ୍ ଫୁଲ୍ ପପିତା। ଏଟା ଦେଖୁନ୍ କେତନି କେତେ। ଏଟା କେନାଲ୍ ଯାଇଛେ ସିଧା କଣ୍ଟା ନିକେ, କଣ୍ଟା ନିକେ ଯାଇଛେ ଦେଖୁନ୍। ଆଉ ଡୁମରି ହେଟା ଦିଶୁଛେ। ଡୁମରି ଦେଖୁନ୍। ଡୁମରିର ଆର ଫାଲେ ଟାଇକ୍। ଦେଖୁନ୍, ଏଟା ମୁଇଁ ବ୍ୟାକ୍ କ୍ୟାମେରା କଲି। ସେଲ୍ଫି କ୍ୟାମେରା, ଏଟା ସବୁଆଡ଼େ ଥି ଦେଖାଲି। ଏ ଛେଲି ଦେଖ, ମାରବାର୍ ଲାଗି ପୁରା ଆନିଛନ୍। ଏଟା ଦେଖ ଚାଷ୍, ପାଲଙ୍ଗ, ମୂଲା। ଖାଇବି ମଞ୍ଚୁରିଆନ, ଚାଉମିନ, ସବୁ ଖାଇମି। କୁପିରେ ଭରି।